ଜୁହାର, ମୋର୍ ନାଁ ହଉଛେ ଅଙ୍କିତା ସିଂ, ଆଉ ଆମେ ଇଟା ଯାଉଛୁ ସୁନ୍ଦରଗଡ଼। ଆଉ ଆମର ଆଜକା ପ୍ଲାନିଂ ଅଛେ, ଫ୍ୟାମିଲି ପ୍ଲାନିଂ। ଆଉ କେନ୍କି ଯାଉଛୁ ବୁଲି ଯେ ମୁଇଁ ଆପଣମାନକେ ସବୁ ବ୍ଲଗ୍ରେ ଦେଖାବି। ଆଉ ଦେଖ, ହାଇ କହିଦେ, ଏଟା ହାଇ କହିଦେ। ଆମେ ଯାଉଛୁ, ବାଇ ବାଇ। ଦେଖୁନ୍, ଇଟା ମୋର୍ ମା ଘର୍ ପହଞ୍ଚି ଗଲି ମୁଇଁ। ମୋର୍ ମା ମତେ ହାଏ କହିକିନା ବାହାରକେ ବାହାରୁଛନ୍। ଆଉ ମୁଇଁ ଇଟା ଯାଉଛେଁ, ମୁଇଁ ଘରକେ ଦେଖଉଛେଁ। ଦେଖୁନ୍, ଇଟା ମୋର୍ ଘର୍ ଏ। ଆଉ ଇଟା ଆକ୍ଚୁଆଲି ମୋର୍ କାକା ଘର୍ ଏ। ଆଉ ମୁଇଁ ମୋର୍ ବୁବୁ ଆମେ କହେସୁଁ, ଆପଣମାନେ କାଣା କହୁଥିବେ, ଆଈ, କିଛି ବି କହୁଥିବେ, ଆମେ ଆମର୍ ଭାଷାରେ, ଆମର୍ ଲାଙ୍ଗୁଏଜରେ ଆମେ ବି ବୁବୁ ହିଁ କହେସୁଁ। ହେନ୍ତେ ତ ସବୁ ଗୁଟେ ହି ଏ। ତାଙ୍କର୍ ନିକେ ମୁଇଁ ଯାଉଥିଲି, ଦେଖଲି ନି ଥାଇ। ତାପରେ ଇଟା ମୋର୍ ବାବା ନିକେ ଯାଉଛେଁ। ବାବା ମୋର୍ ଶୁଇଛନ୍ ଖଟେ, ଆଦେ ଦେଖୁନ୍। ଆଉ ତାପରେ ଇଟା ମା ମତେ କହେଲେ, "ଆ ଭିତରକେ ଆ, ଢୁକ୍" କହୁଛନ୍। ମୁଇଁ ଗଲି ଭିତରକେ। ଇନ ପୂଜା କରସନ୍, ଆମର୍ ଇଟା ପୂଜା ଘର ରୁମ୍ ଅଛେ ସାଇଡ୍ ଆଡ଼େ। କାଁଜେ ନା ଆମେ ଉପର ତଲ୍ ହେଇକିନା ଆମେ ସମସ୍ତେ ରହେସୁଁ, ଆମର୍ ଟିକେ ସର୍ଟ ହେସି, ସମସ୍ତଙ୍କର ଏନ୍ତେ ଦୁଇ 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 ଦୁଇଟା ରୁମ୍ ଅଛେ। ଆଉ ଆମେ ଛଅ, ମୋର୍ ବାବା ଘରେ ଛଅ ଭାଇଆନ୍। ଆଉ ଇଟା ଦେଖୁନ୍, ମୋର୍ ବଡ଼ ବାବା ଘର୍ ଉପର, ଇଟା ଆମର୍ ବାରଣ୍ଡା ଏ। ମୁଇଁ ଆପଣକେ ଏଖେନ୍ ବାଏର୍କେ ନେଇକିନା ଯାଉଛେଁ। ଆଉ ବାରି ମୋର୍ ମା କାଁ କାଁ ଶାଗ୍ ସବଜି ଜଗେଇଛନ୍। ଆମର୍ ଏନ୍ତା ଟିକେ ଜାଗା ବି ଅଛେ ସାଇଡ୍ ଆଡ଼େ। ଆଉ ଇଟା ଦେଖୁନ୍, ଇନ ଗାଡ଼ି ରହେସି, ଆଉ ଇଟା କାକା ଘରର୍ ତାଙ୍କର୍ ହେଟା ବନେଇଛନ୍। ଆଉ ଇଟା ମୋର୍ ମା ବାଏର୍ ଥି କିଛି କିଛି ଜଗେଇଛନ୍। କାଣା ଜଗେଇଛନ୍ ମାନେ କିଚେନ୍ ଗାର୍ଡେନ୍ କହୁନ୍, ଏନ୍ତେ ହିଁ ସଫା ହେଦି ସଫା ବି କରାହେଇଛେ, କିଛି କିଛି ଜଗାବେ। ଆଉ ଇଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ନା? ଆଉ ଗ୍ରୀନ୍ ଗ୍ରୀନ୍ ସବୁଆଡ଼େ ଦିଶୁଛେ, କେତେ ସୁନ୍ଦର ଲମ୍ବା ଲମ୍ବା ଲାଇନ୍ ଲାଇନ୍ ହେଇକିନା ସଜେଇ ହେଇକିନା ଅଛେ। ଇଟା ସାୟଦ୍ ମୂଲା ଏ ଲାଗୁଛେ। ହଁ, ଇଟା ମୂଲା ଶାଗ୍ ଏ। ଇଟା, ତାପରେ ଗେଣ୍ଡୁ ଗଛ୍ ଦେଖୁନ୍ ଆଦେ ଅଛେ। ଆଉ ତାର୍ ପରେ ପରେ ଇଟା ଦେଖୁନ୍, ଇଟା କାଣା, ଇଟା ଧନିଆ ପତର୍ ଅଛେ ଇଦି, ବାଇଗନ୍ ଅଛେ, ଟମାଟର୍ ଅଛେ। ହଁ, ଇନ ଏନ୍ତେ ରଖିଛନ୍, ଏନ ଫୁଲ୍ ଗଛ୍ ମାନେ ସବୁ ଅଛେ, ଇଦି ସଫା କରାହେଇଛେ। ଆଉ ଇଦି ଗୁଟେ କାକିଟେ ମୋର୍ ଜଗେଇଛନ୍ ଗଛ୍, ତାଙ୍କର୍ ବି ଦେଖ ବାଏର୍ଟା କେତେ ସୁନ୍ଦର ଦିଶୁଛେ। ଆଉ ସେ ହେଇ ମୋର୍ ଯେନ୍ କାକି ମୋର୍ ଜଗେଇଛନ୍ ଇଟା, ସେମାନେ ଉପରେ ବି ତାଙ୍କର୍ ଛତ୍ ଉପରେ ବି ସେ ଜଗେଇଛନ୍ ଫୁଲ୍। ମୁଇଁ ଆପଣମାନକେ ସବୁ ଦେଖାବି ଭିଡିଓରେ, ସବୁ ମୁଇଁ କରାହେଇଛେ ଭିଡିଓ। ଆଉ ଆମେ ସରଫଗଡ଼ ଡ୍ୟାମ୍ ଯାଇଥିଲୁ, ତାରପରେ ସେନେ ବୋଟିଂ ବି ହେଲା। ଇ ଭିଡିଓ ଥି ସବୁ ଅଛେ, ଆଉ କେନ୍ତେ କେନ୍ତେ ଏନ୍ଜୟ କରିଛୁ, ପୁରା ଲାଷ୍ଟ ତକ୍ ଦେଖବେ ଭିଡିଓକେ ବେଲେ ଜାନି ପାରବେ। ଦେଖୁନ୍, ଇଟା ମା ଫେର୍ ବନ୍ଦ କରିଦେଲେ କବାଟକେ, ଆଉ ଆମେ ଇଟା ଫେର୍ ଭିତରକେ ଯାଉଛେଁ ଘରକେ। ଇଟା ଆମର୍ ସେ ବାରିନୁ ଯିବାର ରାସ୍ତାଟା ଇଠାନେ। ଆଉ ଇ ସାମ୍ନାଟା ଗୁଟେ ଆମର୍ ପଡ଼ୋଶୀ ଆନ୍ ଇଟା ସେମାନେ, ଆଉ ଆମର୍ ଇଟା ସାମ୍ନା ବଗଲ, ଅଗଲ ବଗଲ ପୁରା ଘର୍ ଅଛେ, ପୁରା ପାଖେ ପାଖେ ଲଟକିକିନା, ମଜା ବି ଲାଗ୍ସି ହେନ୍ତେ। ଆଉ ଦେଖୁନ୍, ଇଟା ମୁଇଁ ଛତ୍କେ ଯାଉଛେଁ, ଛତ୍ ଉପର୍ ଚଢୁଛେଁ। ଆକ୍ଚୁଆଲି ଭିଡିଓଟା ମୋର୍ କାକାର ଝି କରୁଥିଲା ତ, ବେଲେ ସେ ଏନ୍ତେ ଦେଖେଇଛେ ଟିକେ। ଦେଖୁନ୍ ଆଦେ, ଇଟା କେତେ ସୁନ୍ଦର ଜଗା ହେଇଛେ ଦେଖୁନ୍। ଫୁଲ୍ ମାନେ ଇଟା ସବୁ ମୋର୍ ବଡ଼ ବାବା। ଆଉ ଇ ସାଇଡ୍ରଟା ଯେନ୍, ଇ ଯେନ୍ ଗଛ୍ ମାନେ ଅଛେ, ଇଟା ମୋର୍ କାକି, ହେଁ, 5 ନମ୍ବର କାକି, ସେ ଜଗେଇଛନ୍। ଆଉ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଫୁଲ୍ ମାନେ। ଇଟା ଏନ୍ତେ ଜଗା ହେଲେ ପୁରା ସୁନ୍ଦର ଲାଗ୍ସି, ଘରଟା ଭରପୁର ବଢ଼ିଆ ଲାଗ୍ସି ନି କେଁ, ହେଁ। ଆଉ ମୋର୍ ଶଶୁର୍ ଘରେ ବି ହେନ୍ତେ ହିଁ ଆମେ ଜଗେଇଛୁଁ ଗଛ୍ ପତର୍, ବହୁତ୍ ସୌକିଆନ୍। ଆଉ ଇଟା ଦେଖୁନ୍, ତାପରେ ଇଟା ତଲକେ ଫେର୍ ମୁଇଁ ଆସ୍ବି। ଏଖେନ୍ ଆମର୍ ଘର୍ ପାଖେ ପୁରା ଲଟକିକିନା ବି ନଦୀ ଅଛେ ଯେ ମୁଇଁ ହେ ନଦୀର ଟିକେ ଭ୍ୟୁଟା ଦେଇ ଦେଇଛେଁ। ଦେଖୁନ୍, କେନ୍ତା ପାଖେ ଲାଗିକିନା ଅଛେ, ମାନେ ଆମର୍ ଘର୍ ସାଇଡ୍ ହିଁ ପୁରା ଏ ନଦୀ। ଆଦେ ଦେଖୁନ୍, ଇବ୍ ନଦୀ ଏଇଟା। ହାଏ କହ, ହାଏ କହ, ହାଏ। ହାଏ କର। ବ୍ଲଗ୍ ହେ, ବ୍ଲଗ୍। ହାଏ କହ। ହାଏ। କେନ୍ ବାହାରଲେ? Bye, bye, bye. बैठो, बैठो, बैठो जल्दी। 7 ନମ୍ବର, 7 ନମ୍ବର ଆସିଯାଅ। ଭେରି ଗୁଡ୍। ନାଚ, ଇନେ ନାଚ, ଫଟୋ ଉଠେଇ ଦେ, ଚଲ। ହଁ। ଇନେ ବାଜବା ତ, ଟାକଲି ଥି, ଦିଆ। ଇନେ, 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 ଇନେ। କାହିଁ ହେଲା ନବିଆ?